ଜୁହାର, ମୁଇଁ ଶ୍ୱେତା ଆପଣମାନକୁ ଫେର୍ ସ୍ୱାଗତ କରୁଛେଁ ପହରାର ଆଉ ଗୁଟେ ଫ୍ରେଶ୍ ଏପିସୋଡକେ। ବରଗଡ଼ରୁ ବରପାଲି ଗଲା ରାସ୍ତାରେ ରୋଡ ତରେ ମା ପୂଜା ପାଉଛନ୍ ଫଲସା ତଲିଏନ୍। ସେ କେନ୍ତା କରି ପୂଜା ପାଉଛନ୍ ଆଉ ତାଙ୍କର ପୂଜାର ନିୟମ କାଣା କାଣା, ପୂଜାରୀଙ୍କ ଠାରୁ ପଚରି ବୁଝମା ଆମର୍ ପହରାରେ। ଆଚ୍ଛା ଆଜ୍ଞା, ଆମର୍ ଇ ଯେନ୍ ମନ୍ଦିର୍ ଅଛନ୍, ଇଟା କାଏଁ ମନ୍ଦିର୍ ଏ? ଏଟା ଫଲସା ତଲିଆନ୍ ଦଶମତୀ ବୋଲସନ୍। ଇନ ଯେନ୍ ମନ୍ଦିର୍ ଅଛେ, ଇନର୍ ପୂଜାରୀ ଆପଣ କେତେ ବରଷ ହେଲା? ମୋର୍ ହେବାନ 7-8 ବରଷ ହେବାନ ପୂଜା କରବା। ବେଲେ ତାର୍ ଆଗରୁ ଆପଣଙ୍କର ଘର ଲୋକ୍ ବି ପୂଜା କରୁଥିଲେ କି ଆପଣ ଏକଲା? ମୋର୍ ବାପା କରୁଥିଲେ, ତାକର୍ ପରେ ସେ ଦାଦା ମାମା କରୁଥିଲେ। ହଁ, ଏନ୍ତା ପିଢ଼ି ହିସାବେ ଚାଲିଛେ। ଇ ଯେନ୍ ଦେବୀ ଅଛନ୍, ଇ ମନ୍ଦିରଟା ଏଭେ ତିଆରି ହେଇଛେ କି ପୁରନାଟା, କି ମା ଇନ ନିଜେ ଉଭା ହେଇଥିଲେ? ହଁ, ପୂର୍ବ କାଲନୁ ବୁଢ଼ାମାନଙ୍କରନୁ ଆମେ ଶୁନିଛୁଁ ଯେ, ମାନେ ଶଗଡ଼ ଗାଡ଼ି ତ ବେପାର ପାତି କରୁଥିଲେ, ଅନା ନିଆ ସାମାନ ପତର କରୁଥିଲେ, ବୋଇଲେ କାଇଁ ସମ୍ବଲପୁର ଜାଗା ଇଆଡ଼ୁ ଆସୁଥିଲେ, ଗୁଟେ ଗୁଲା ପଥରଟେ ଥିଲା, ବୋଇଲେ ସେ ଗୁଲା ପଥରକେ ଯେତେ ମାନେ ଖସରେଇ ଦେଲେ, ଛିଞ୍ଚେଡ଼େଇ ଦେଲେ ବି ସେ ଗୁଲା ପଥର ଆସିକରି ଶଗଡ଼ ଗାଡ଼ି ଉପରେ ଫେର୍ ଥୁଆ ହେଇଥନ୍। ଆଉ ଯେତେ ଅନେକ ଥର କଲେ, ଦେଖଲେ, ଦେଖଲେ ଆର୍ ଆସଲେ ବୋଇଲେ ଫେରି ବି ଥୁଆ ହେଇଥାଏ। ନାହେଲେ ହାରାହୁରି 8, 10, 15 ଥର କରିଥିବେ। ବୋଇଲେ ଇନ ଗଛଟେ ଥିଲା ଆମର ବହିଆପଦର ପାଖେ ଫଲସା ଗଛଟି। ବୋଇଲେ ଫଲସା ତଲେ, ବୋଇଲେ ଫଲସା ଗଛ ତଲେ ଥୁଇଲେ କି ସେନ ଇନୁ ରହେମି ବୋଇଲେ। ମାନେ ମତେ ଝାଙ୍କରକେ ମାନେ ସପନା ଦେଲେ। ବୋଇଲେ ସେନୁ ସିଆଡ଼େ ପୂଜା ପାଠ କଲେ ଆଉ ମନ୍ଦିର ଭାଡ଼ି ତିଆର କଲେ। ତାମାନେ ଗୋଟେ ଝାମନଟେ ବି ତାମାନେ ଆସିକରି ମନା ଗୁନା କଲେ। ବେଲେ ଆଜ୍ଞା, ଇ ଯେନ୍ ପୂଜା କରସନ୍ ଆପଣ ଇନ ଦେବୀଙ୍କୁ, କେନ୍ତା ହିସାବରେ ପୂଜା କରାହେସି? ଇନର ପୂଜାର କାଣା କାଣା ନିୟମ ଅଛି? ଦଶହରା ମାସେ ବିଜୟା ଦଶମୀକେ ଷୁଲ ପୂଜା ହେସି। ଦଶହରା ତକ୍ ଆମେ ପୁନି ତକ୍ ବି କରସୁଁ। ବେଲେ ଇନ ଯେନ୍ ଆମର୍ ବାକି ଦିନ, ଦଶହରାରେ ତ ସେଟା ପୂଜା ଏକ୍ସଟ୍ରା ହଉଥିବା, କିନ୍ତୁ ବାକି ଦିନ ଯେନ୍ ସବୁ ଦିନର ନିୟମ କାଣା, ମହାପ୍ରଭୁକେ କାଣା ଭୋଗ ଲଗା ହେସି? ସବୁଦିନ ପୂଜା ଚାଲିଛେ। ଆଉ ଭୋଗ ବେଲେ ଦଶହରା ମାସେ ଭୋଗ ଭୁଗା ଲଗାସୁଁ, ଏଇ ମିଠା ଭାତ, ହଁ, ଅନ୍ନ ଭୋଗ ଦୁଇଟା, ଆଉ 108 କାକରା ବି ଲଗାସୁଁ। ବେଲେ ଦାଦା, ଇ ଯେନ୍ ମହାପ୍ରଭୁ ଅଛନ୍, ଆମର୍ ଦେବୀ ଯେନ୍ ଅଛନ୍, ସେ ଦେବୀଙ୍କୁ ଦିନ ରାତି ଦୁହି ବେଲା ଆଲତି ଦିଆ ହେସି, ପୂଜା କରାହେସି କି କେନ୍ତା ଟାଇପ୍? ସକାଲ ବେଲି ପୂଜା ହେସି, ଆଉ ସନ୍ଧ୍ୟା 6 ବଜେ ଆଲତି ହେସି। ତ ଆମେ ଆଜି ପୂଜାରୀ ବାବାଙ୍କନେ କଥା ହେଇକି ଜାନଲା ଯେ ଦଶହରା ପୂଜା ଯେତେବେଲେ ମା ଫଲସା ତଲିଏନେ ହେସି, ସେନ 108ଟା କାକରା ଆଉ ଅନ୍ନଭୋଗ ବି ଲଗାଯାଏସି। ଆଜିର୍ ଭିଡିଓନେ ଏତ୍କି ଥିଲା। ଆମର୍ ଭିଡିଓ କେନ୍ତା ଲାଗଲା କମେଣ୍ଟ କରିକି ନିଶ୍ଚୟ ଜଣାବେ। ଆଉ ଏନ୍ତା ନୂଆ ନୂଆ ଭିଡିଓ ଦେଖବାର୍ ଲାଗି ସବୁବେଲେ ଦେଖୁଥାଉନ୍ ଟୁକେଲ୍ ପାୱାରର ପହରା। ଜୁହାର। ଆଜିର ଏପିସୋଡନେ ଏତ୍କି। ଆର୍ ଗୁଟେ ନୂଆ ଏପିସୋଡନେ ଫେର୍ କିଛି ନୂଆ ନୂଆ ମନଲୁଭା ଭିଡିଓ ନେଇକିନା ଜଲ୍ଦି ଆସ୍ମୁ। ସେତେବେଲ୍ ତକ୍ ଦେଖୁଥାଉନ୍ ଆପଣଙ୍କର ଚ୍ୟାନେଲ୍ ପହରା।